ହ୍ୟାଲୋ ଏଭ୍ରିୱାନ୍, ତ କେନ୍ତା ଅଛ ସମସ୍ତେ? I think ସମସ୍ତେ ଭଲ୍ ହିଁ ଥିବ। ତ ମୁଇଁ ଇହାଦେ ଆସିଯାଇଛେ ମୋର୍ ଆଉ ଗୁଟେ ନୂଆ ବ୍ଲଗ୍ ନେଇକି, ଯେନ୍ଥିକି ମୁଇଁ ଦେଖାମି ଆମର୍ ଜର୍ଣ୍ଣିଟା କେନ୍ତା ଯାଇଥିଲା ଯେ। ରିସେଣ୍ଟଲି ଆମେ ସାଙ୍ଗମାନେ ଯାଇଥିଲୁ ବିଏଡ଼୍ର ଫୋର୍ଥ ସେମ୍ ଏକ୍ଜାମ୍ ଦେଇ। ତ ଟ୍ରେନ୍ରେ ଆମେ ମାନେ କାଣା ସବୁ ମଜା ମସ୍ତି କଲୁ, କେନ୍ତା କେନ୍ତା ଆମର୍ ଜର୍ଣ୍ଣି ଗଲା ଯେ, ସେଟା ମୁଇଁ ମୋର୍ ଇ ବ୍ଲଗ୍ରେ ନେଇକି ଆସିଛେ। ତ ଚାଲୁନ୍, ଡେରି ନି କରିକି ମୋର୍ ବ୍ଲଗ୍ ଦେଖମା। ଯଦି ମୋର୍ ଚ୍ୟାନେଲ୍କେ କିଏ ନୂଆ ଆସିଛ ବୋଲେ ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବ ଆଉ ଲାଇକ୍ କରିଦେବ। ତ ଚାଲୁନ୍ ଦେଖମା ମୋର୍ ନୂଆ ଭିଡ଼ିଓ। ଆମର୍ ଟ୍ରେନ୍ଟା ଇଟା ଆସିଗଲାନ, ତାପରେ ଦେଖମା ଚାଲୁନ୍ ଆମେ ଟ୍ରେନ୍ରେ କାଣା କାଣା କରମୁ ଯେ। ଚଲୋ, ଚଲୋ। ହାଇ ମାମୁନି। ହାଇ ସୋନାଲି। ହାଇ। ଫାଇନାଲ। ଆଉ ଇଟା ଆମର୍ ଚେତନ ଆଉ ନିକି। ଟ୍ରେନ୍ ଟାଇମିଂଟା ଥିଲା 11:30 ବଜେ, ତ ଆମେ ସମସ୍ତେ ଖାନା ନେଇକେ ଯାଇଥିନୁ ସାଙ୍ଗେ ଖାଇମୁ ବୋଲେ। ଦେଖ, ଆମେ ଇଟା ମାନେ କାଣା ସବୁ ଖାଉଛୁ ଯେ। ଆଉ କିଏ ତେଲ୍ ନେବ, ନେଇଯାଅ। ଚେତନ ସବୁ ଦଉଛନ୍ ଆଉ ବିଚରା ରଞ୍ଜନ ସବୁ। କ୍ୟାମେରାମ୍ୟାନ୍ ଗାୟବ। ଆମେ ବିବାଦ ନିଦ୍ରା ହେଇଛୁ ନିକା। ଏମାନେ ବହୁତ ଭୁକେ ଥିଲେ, ଆମେ ତ ଖାଇକରି ହେଇଛୁ। ଏମାନେ ଖାଇଦବ। କ୍ୟାମେରା ସରୁ, କ୍ୟାମେରା ପାଟି ପଲଟନ ଉଠୁବାର ଆମର ଉଠାମା। ତାପରେ ଏଟା କାଣା ହଉଛେ ଏଟା? ପତାଲି, ଏଟା ପତାଲି ଝିଟକା। ଟମାଟର ଝିଟକା। ନୁନ୍ ଟିକେ ଦିଅ, ଏଟା ନୁନ୍ ଟିକେ ଦେଖ, ପତାଲି। ନୁନ୍ ଟିକେ ଦିଅ ରେ। ବିନା ନୁନ୍ ଖାଉଛେ ରେ। କିଏ ଆଉ ଦେବେ? କେତେ? ହୋଇ। ଲାଷ୍ଟ କେ ଖାନା ଖାଇ ସାରିଲା ପରେ ଆମେ ଦେଖ ପ୍ରସାଦ ଖାଉଛୁ। କେଁ ପ୍ରସାଦ ରେ? କେଁ ପ୍ରସାଦ ଖାଉଛ? ପେଷ୍ଟ୍ରି ପ୍ରସାଦ। ପିପଲାନି ପ୍ରସାଦ। ଆଉ ଇଆଡ଼େ ଇମାନଙ୍କଟା ଇନା ଷ୍ଟାର୍ଟ ହେଇଛେ। ର, ପଛେ କେ ମା ପେଟ୍ ପୁରି ଯାଇ ଇହାଦେ। ଇ ତ ସବୁ ଜିନିଷ କେ ୱାଓ କଲା ରେ। ମୋଟା ଟିକେ ଧର, ମୁଇଁ ପହଲା ପିପଲାନି ଖାଇମି, ତାପରେ ଦେଖି। କେନ୍ ହେଲା, ଫେର୍ ତୁଇ ଭିଡ଼ିଓ ନାଇଁ କର। କେନ୍ ହେଲା? କିଛି ନାଇଁ, ପିଉଛେ। କାଣା ପିଉଛ? ଲିଚି। ଦେଖ। ଦେ, ଦେ। पूरा भुजी है, भुजी। बीएड ତ ନାଇଁ, ସେଇଟା ଭୁଜି ହେ। ଖାନା ପିନା ହେଲା, ପହଲା ବିରିୟାନୀ, ଫିର୍ ଭାତ, ଦାଲ, ଫିର୍ ପେଟିସ୍, ଫିର୍ କାଣା ଆନି ନା? ରୁଟି, ପିଆଜ। ଟିକେ କହିଦେ, ବିଏଡ୍ ଏକ୍ଜାମ ଦେଇ ଆସ, ପଇସା ଖର୍ଚ୍ଚା କର ଆଉ। ନାନୀ ପଇସା ନେବ। ଏକ୍ଜାମ ଦେଇ ଆଇବ ବୋଲେ ଭାବି ନିଅ କି ପାନି ଲାଗି ପଇସା ଏନ୍ତା ଏନ୍ତା ଯିବା। ଆଉ ମଜା ବି କରବ ବଲ୍। ମଜା ହେତ୍କି ବି ଲାଗବା। ଆମେ ଯେତେ ମଜା କରୁଛୁ ଯେ। ହଁ। ଭୁଜି, ଚାରି ସେମିଷ୍ଟାର ଚାରିଟା ଭୁଜି। ଚାରିଟା ଭୁଜି। ଚାରି ସେମିଷ୍ଟାର। ଭୁଜି। ଆହା, ବିଚରା। ବିଚରା ଦେଖୁ। ହଁ, ମତେ ତ ଭଲ ଲାଗଲା ନା, ଦିଅ, ଦିଅ, ଦିଅ। କାଣା? One, two, three. ଚିୟର୍ସ। ମୁଇଁ ବି। ଚିୟର୍ସ। ଚିୟର୍ସ। ଏ। ସୋନାଲି, ତମେ ବୋତଲ ଚିୟର୍ସ। ଚିୟର୍ସ, ବୋତଲ ଦିନ ଚିୟର୍ସ କରି। କାଣା ବନାମୁ? ଆମର ଇନ ଅଛେ ଭାତ, ଯେନ୍ଟା କି ଆମେ ବାସି ବନାବାର ପ୍ଲାନ୍ କରୁଛୁ। ଆଉ ବାସି ଭାତ କାଏଁ ତେନା ଖାଏମୁ, ଚେତନ? ହଳଦୀରାମର? ସେଉ ସାଙ୍ଗେ, ସେଉ। ହଳଦୀରାମର ସେଉ ସାଙ୍ଗେ। ମିକ୍ସଚର ବି ମୁଇଁ ଆନିଛେ, ଦହି ବି ଅଛେ। କଞ୍ଚା ମିର୍ଚା ଅଛେ ବୋଲେ ଛିଟକିବ। କଞ୍ଚା ମିର୍ଚା ଆଉ ପତାଲି ଗୁଟେ ଖାଲି କାହାକେ ମାଗି ପକାମା। ହେଁ? ଆମର ଏନ୍ତା ପ୍ଲାନ୍ ଚାଲିଛେ ଖାଇବାର। ପରୀକ୍ଷାରେ କାଣା ଲେଖମୁ ନି ଚାଲି। ଖାଇବାର ପ୍ଲାନ୍ ଚାଲିଛେ। କିଏ ଗୁଟେ ଏଇଟା ବି ଲେଖି ଦିଅ, କିଏ ପଢୁଛେ? ଆଉ ଗୁଟେ ଜିନିଷ, ଏଇଟା ଖାଇବାର ଜିନିଷ। ହେଁ? କିଏ ଆଇଛି? କିଏ ଗୁଟେ ମୋର ଭିଡ଼ିଓରେ କମେଣ୍ଟ କରିଥିଲା କାଣା କି, ତମେ କାହିଁ ଯାଉଛ ରେ ପରୀକ୍ଷା ଦେଇ, ପାଠ ପଢ ରେ, ପାଠ ପଢ। ଇ ଏନ୍ତା ଧନ୍ଦା ମାନେ ନାଇଁ କର। କିଏ ରେ? କିଏ ଗୁଟେ କମେଣ୍ଟ କରିଥିଲା ନ କାଁ ଗୁଟେ ବୋଲିକି, ଯେ ବି କମେଣ୍ଟ କରିଛେ, ଆମେ ପାଠ ବି ପଢସୁଁ, ମଜାକ ବି କରସୁଁ। ହେଲା, ଶୁନି ପକେଇଥ, କି ନି? ଦୁଇଟା ଚଲସି ଆମର୍ ନୁ, ହେନ୍ତା କିଛି ନି ସେ। ପାଠ ପଢଲେ ନା ହସନ୍ ବୋଲି ଶିବ କେ? ହଏ। ହସନ୍ ନି। ପାଠ ପଢଲେ ମଜାକ ନି କର ବୋଲି କିଏ କହେଲା ବୋ? ଆଜକାଲି ଦୁନିଆରେ ପାଠ ସାଙ୍ଗେ ସାର୍ଟ ବି ଦରକାର ହେ। ହଏ। ମଜାକ ରେ ଦିମାଗ ଫ୍ରି ଥିଲେ ଭଲ୍ ସେ ପାଠ ସୋର ରହବା। ଏ ଦେଖ। ହଏ, ଭଲ୍। ଖାଲି ସବୁ ପଢିଛନ୍ ଯେ, ହେଥିଲାଗି ଲାଇବ୍ରେରୀ ଡେଲି ଯାଏସନ୍। ଦେଖୁଛୁ ମାନେ? କେନ ଲାଇବ୍ରେରୀ ଯାଏସନ୍ ରେ? ଏ ସୋନାଲି ଯାଏସନ୍ ଯେ ପଚରା ତ। କେନ ଲାଇବ୍ରେରୀ ଯାଏସନ୍? ସମ୍ବଲପୁର ଯାଏସନ୍ ରେ। ହେ ବା, ତମେ ଶିବାନୀ library. Success. Success point. ଇଏ ସକ୍ସେସ୍ ହେଇକରି ଆସବେ। ଏଥର ସକ୍ସେସ୍ ହେଇକରି ଆଇବେ ରେ। କେତେ ନମ୍ବର ପଏଣ୍ଟରେ? ମତେ ଫୋକସ୍ କରି। ସପନିକା ବି ସକ୍ସେସ୍ ପଏଣ୍ଟ ନିକେ ଯାଏସି। ବହୁତ ବେଲ୍ କଥା ଲାଗଲୁ ଇଆଡ଼ୁ ସିଆଡ଼ୁ, ବହୁତ ବେଲ୍ ବହୁତ ଜିନିଷ୍ ଖାଇଲୁ। ଲାଷ୍ଟକେ ଆମେ ବସି ବସି ଆମେ ଥକି ଯାଇଛୁ। ଦେଖ କେନ୍ତା ହାଲତ ଆମର ଖରାପ ହେଇଗଲାନ। କାଣା ଖାଉଛ ବେଲବୁଡ଼ାର ସ୍ନାକ୍ସ? ଆମେ ଖାଉଛୁ ମୁଙ୍ଗ ଦାଲ। ନିକିର ମୁଡ୍ ଦୁଖଉଛେ, ନିକି କେଁ ଯେ ମୁଡ୍ ଦୁଖଉଛେ ରେ? କେନ୍ତା ହେଲା ଯେ? କେନ୍ତା ହେଲା ଯେ ମୁଡ୍ ଦୁଖଉଛେ? କେନ୍ତା ହେଲା, ଏ ସିଟ୍ ନ ମୋର ମୁଡ୍ ପୁରା ପୁରା ସେ ଅଲାଜୁଆ ହେଇଯାଇଛେ। ସନ୍ଧ୍ୟାରେ ଏଇଟା ସବୁ ଖାଇ ପାଇ ସାରିଲେନ, ଏଇଟା ଶୁଇଛନ, ଆମର ପାୟଲଟା ଉଠା ଅଛି। ମୁଇଁ ତ ଶୁଇଛେଁ, ଭାଇ ମାନଙ୍କୁ ଦେଖ। ଆମେ ତ ରଡ଼ା କିଲ୍ଲା କରିକିରି ପୁରା ଥକି ଥୁକା ଯାଇକି ଚୁପଚାପ ବସିଥିଲା ବେଲେ ଦେଖ ଏମାନଙ୍କର କାଣା ଚାଲିଥିଲା। ଏମାନଙ୍କର ଚାଲିଥିଲା ଲୁଡୁ ଖେଲା। ଟ୍ରେନ୍ ସାରା ଏମାନେ ଖାଲି ଲୁଡୁ ହିଁ ଖେଲିଛନ୍। କେତେ ଦରକାର? କେତେ ଦରକାର? ରେଖା ଦି, କେତେ ଦରକାର? 2, 6 ବାହାରଲା। ଆଉ ଗୋଟେ 6, 3। ଏମାନଙ୍କର ଲୁଡୁ ଖେଲା ସରିଲା, ରାତିରେ ଆମେ ଟ୍ରେନରେ ଶୋଇଲୁ। ଆଉ ତାରପରେ ଆମେ ସକାଲୁ ସକାଲୁ ପହଞ୍ଚି ଗଲୁ ଓଙ୍ଗଲକି। କାଁ ଖେଲୁଛ? ଲୁଡୁ ଖେଲୁଛେ। ଭଲ ଲାଗୁଛି? ହଁ, ବଢ଼ିଆ ଲାଗୁଛି। ଆ ତୁଇ ଖେଲିଆ। ମୁଇଁ ନି ଖେଲେ ତମର ସାଙ୍ଗେ। ତମେ କାଣା ଖେଲୁଛ? ରେକ୍ ମାନେ ପୁରା ସେଟା ଲାଗ୍ବା। ଲୁଡୁ ହିଁ ଖେଲୁଛେ। କେନ ବସିକରି ଏଟା? ହଁ, ଜାଗା ନାଇଁ ହେଲା, କାଁ କରବ? କେନ? ଥଣ୍ଡା ଲାଗଲେ। ବହୁତ ଖରା, ବହୁତ ଖରା। ଇନକେ ଆସଲା ପରେ ବହୁତ ହି ଖରା, ଜ୍ୟାଦା ହି ଖରା। ଆମେ ମାନେ ଇହାଦେ ସକାଲର 8 ବଜେ ଉତରିଲୁ, ଆଉ 8 ବଜେ ଇନ 12 ବାଜିଛେ। 12-1 ବାଜିଛେ ଯେନ୍ତା ଲାଗୁଛେ, 12-1 ବାଜିଲା ଏନ୍ତା ଖରା କରୁଛେ। ଖରା ମାସ ଯଦି କିଏ ଆଏବ ବେଲେ କିନି ଏସିରେ ହିଁ ଆଏବାର୍କେ ପଡ଼ବା। ଆମର ଏଇଟା ମାନେ ଦେଖ, ସ୍ଲିପରରେ ଆଇଥିଲେ, କେନ୍ତା ଲାଗଲା ସ୍ଲିପରରେ? ଏକ୍ସପିରିଏନ୍ସ କହ। ଜୀବନ ସ୍ୱାହା, ବର୍ବାଦ ଜୀବନ ପୁରା। ପୁରା ଶୁଖି ଯାଇଛେ ହୋ। ଏବେ ଆମେ ଅଟକିଛୁ ଆଉ ଗୁଟେ ଟ୍ରେନ୍‌କେ, ଯେନ୍ଟା କି ଯିବା ଆମର ସିଙ୍ଗରାଇକଣ୍ଡା। ଆଉ ଆମେ ପହଲା ଓଙ୍ଗଲକେ ପହଞ୍ଚିଲୁ ଟ୍ରେନ୍ ଗୁଟେରେ, ଆଉ ତାରପରେ ଏଇଟା ପ୍ୟାସେଞ୍ଜର ଟ୍ରେନ୍‌ରେ ବସିକି ଆମେ ଯାଉଛୁ, କେନ୍‌କେ ଯାଉଛୁ ନିକି? ସିଙ୍ଗରାଇକଣ୍ଡା। ସିଙ୍ଗରାଇକଣ୍ଡାକେ ଯାଉଛୁ, ଯେନ କି ଆମେ ଟିକେଟ୍ ନାଇଁ କରି, ଟିଟି ଯଦି ଆଏବା ବେଲେ ଆମକୁ ଧରି କରି କୁଟବା। ପ୍ୟାସେଞ୍ଜର ଟିକେଟ୍ ନାଇଁ ଚେକ୍ କରନ୍ କାଏଁ? ଦେଖସନ୍। ଦେଖଲେ ଦେଖୁ, ଧରା ପଡ଼ଲା ପଡ଼ମୁ। ସଡନ୍ 2 ମିନିଟ୍‌ର ଗ୍ୟାପ୍ ଥିଲା ବେଲେ ଆମେ ବସିକି ପଲେଇ ଆଇଲୁ କହେମୁ। 200 ଟଙ୍କା ନେବା। ପାଗଲ ଲୋକ ହଉଛ କେଁ? ମୁଇଁ ଉତରି ଯାଉଛେଁ, ବସ୍‌ରେ 50 ଟଙ୍କା ଦେଇକରି ଯିମି ମୁଇଁ। ହେଁ? ମତେ ମେହମାନ ମତେ ବୁଲେଇ ନଉଛନ୍ ନିତୁ ଘରେ ତାଙ୍କର ଏକ୍ଜାମ ସେଣ୍ଟରକେ। ଆମେ ଫାର୍ଷ୍ଟ ଟାଇମ୍ ତାଙ୍କର ଗାଈ ଗୁହାଲ ଦେଖି ଯାଉଛେ ଏଇଟା। ରିଏଲି, ଆମର୍ ଘରକେ ଗାଈ ଗୁହାଲ ବୋଲି ଦଉଛେ। ଏତ୍କି ସାରା ଷ୍ଟ୍ରଗଲ୍ କଲା ପରେ ଆମେ ପହଞ୍ଚିଗଲୁ ଆମର୍ ଏକ୍ଜାମ ସେଣ୍ଟର ସିଙ୍ଗରାଇକଣ୍ଡାକେ। ତାପରେ ସିଙ୍ଗରାଇକଣ୍ଡା ତକ୍ ଆମର୍ ଟ୍ରେନ୍ ଜର୍ଣ୍ଣିଟା ଖତମ୍ ହେଇଗଲା। ତ ନେକ୍ସଟ ଆମେ ସିଙ୍ଗରାଇକଣ୍ଡାରେ କାଣା କାଣା କଲୁ ଯେ ମୁଇଁ ନେକ୍ସଟ ପାର୍ଟ ପାର୍ଟ କରି ଭିଡ଼ିଓ ମାନେ ଦେଖାମି, କାଏଁ କିନି ଗୁଟେ ଭିଡ଼ିଓ କଲେ ବହୁତ ବଡ଼ ହେଇଯିବା। ସେତ୍କି ବେଲ୍ ଲାଗି ବାଏ ଆଣ୍ଡ ଷ୍ଟେ ଟ୍ୟୁନ୍।